ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ବହୁତ ଭଲ୍ ଅଛୁଁ। ଆଜିକା ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର୍ ଭିଡ଼ିଓ ଭଲ୍ ଲାଗ୍ସି ତ ଗୁଟେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, କମେଣ୍ଟ କରିକି ଜଣାବେ ଆପଣମାନଙ୍କୁ ଆମର୍ ଭିଡ଼ିଓ କେନ୍ତା ଲାଗ୍ସି। ସୋ ଫ୍ରେଣ୍ଡସ୍, ଏବେକା ସକାଲର୍ ଟାଇମ୍ ହେଇଛେ ଆରୁ ମୁଇଁ ଉଠଲା ପରେ କିନି ଦୁଆର ବନ୍ଧାଲେ, ତାପରେ ଇଟା ଘର୍ ବନ୍ଧଉଛେଁ। ତ ରାତିରେ କିନି ଉଜା ବନ୍ଧା କରିଥିସି, ଫେର୍ ବି କେତେବେଲେ ମୁଗଫୁଲି ଗୁଟେ ଖାଏସୁଁ, କେତେବେଲେ କାଣା ଗୁଟେ ଖାଏସୁଁ, ତ ପୁରା ଏନ୍ତା ହେଇକରି ପୁରା ଅବସ୍ଥା ହେଇଯାଇଥିସି। ତ ରାତିରେ ମୁଇଁ ବନ୍ଧା ବନ୍ଧି କରସି ବି ଆର୍ କେବେ କେବେ ନାଇଁ ବି କରେ। ଆଜି କିନି ଶାଗ୍ ବାଛି ସାରଲା ପରେ ମୁଇଁ ରାତିରେ ବନ୍ଧେଇଥିଲି, ଫେର୍ ଭାବଲି ଆର୍ ନାଇଁ ବନ୍ଧା ନା, ସକାଲକେ ବନ୍ଧାମି ବୋଲିକରି, ତ ସକାଲେ ଉଠିକରି ବନ୍ଧାଲି। ଆଜିକେ ଘର୍ ଟିକେ ନୁଡ଼ା ଟିକେ ଘସି ଘୁସା ଦେମି ବୋଲଛେ, କାରଣ ବହୁତଟେ ଇଟା ହେଇଛେ। ସେ ଯେନ୍ ଆମେ ଯେନ୍ ରନ୍ଧା ଘର୍ ବନାଲୁ କିନି, ତ ମାଏଟ୍ ପୁରା ରୋବକୋଚୋ ରୋବକୋଚୋ ଏନ୍ତା ହେଇଛେ। ତ ମୁଇଁ କାଣା କନି, ଗନି ସକାଲୁ ଖର୍ସି ଟିକେ ବେଟି ଆନ୍ନି, କଲା ଦେଇକରି ଖର୍ସିକେ ଭଲସେ କରି ଗୁଲି ଦେନି, ଆରୁ ଇନା ସବୁକେ ନୁଡ଼ା ଘସି ଆନ୍ମି ବଲ ତ। ତ ଆଜି କିନି ଅଂଶିକାର ବର୍ଥଡେ ଅଛେ, ସନ୍ଧ୍ୟାରେ ଆମେ ସେଲିବ୍ରେଟ୍ କରମୁ। ସେ ଭିଡ଼ିଓଟା ଆପଣମାନେ ଯଦି ଦେଖବାର୍ ଲାଗି ଚାହୁଁଛନ୍, ମୋର୍ ପ୍ରିଦୀପ ସମ୍ବଲପୁରୀ ଭ୍ଲଗ୍କେ ଯିବେ। ଆର୍ 4-5 ବଜେ ମୁଇଁ ଭିଡ଼ିଓ ପୋଷ୍ଟ କରମି। ତ ଇନ ବାବୁ ଆସିଥିଲେ ଅଂଶିକାକେ ଡଗରେଇ, ଲେକିନ୍ ଅଂଶିକା ତ ଥିଲା ନାଇଁ। ଆର୍ ପାଏନ୍ ହେଇଯାଇଥିଲା ଇନ ଯେନ୍, ଇଟା କାଣା କହେସନ୍, ଖର୍ସି ପାଏନ୍, ତ ପୁରା ପାଏନ୍ ହେଇଯାଇଥିଲା। ତ ଆର୍ ଟିକେ ଖର୍ସି ବେଟି ଆନିଗନି, ଫିର୍ ଟିକେ କଲା ଦେନି, ଫିର୍ ଗୁଲନି, ଆର୍ ତାର୍ ପରେ କିନି ଇଟାକେ ମୁଇଁ ନୁଡ଼ା ଘସ୍ନି। ତ ଆଜି ବାବୁ କିନି ବମ୍ବେ ପଲେଇ ଯିବେ, ଆରୁ ଆଜି ଅଂଶିକାର ବର୍ଥଡେ ବେଲକେ ଅଟକେଇ ବି ନାଇଁ ପାରୁଁ ବଲ ତ ଯେ ନାଇଁ ଯ ଆଜ୍ ବୋଲିକରି। ଆଜ୍ ଯଦି ନାଇଁ ଯିବେ ବୋଲେ ଫିର୍ 3-4 ଦିନ୍ ଫିର୍ ଅଟକିବାର୍ ପଡ଼ବା। ତ ହେଟା ସେମାନେ ଯିମି ନା ଯିମି ନା ବୋଲିଥିଲେ, ତ ହେଟା ସେମାନେ ବମ୍ବେ ଯିବେ। ଆର୍ ଆମେ ହେନ୍ତା ବି ବହୁତ ବଡ଼୍ ସେଲିବ୍ରେସନ୍ ତ କରୁଁ ନାଇଁ, ଆମେ ବହୁତ ଛୋଟିଆ, ମାନେ ବସ୍ ଖୁସ୍ ହେଲା ବାଗି ଗୁଟେ ଖୁସି ମାନସୁଁ ବଲ ତ। ତ କେକ୍ ତ ଆନାଉନି କରିଛେଁ ମୁଇଁ। ସବୁ ଜଣେ ମତେ କହୁଥିଲେ ଯେ ଦିଦି, ତମର୍ ହୋମ୍ ଟୁର୍ ଦେଖାବ ବୋଲିକରି। ତ ହୋମ୍ ଟୁର୍, ମୋର୍ ହୋମ୍ ହିଁ ନାଇଁ ନା, ଟୁର୍ କାଣା କରାମି? ତ ଯାହା ଆପଣମାନେ ଦେଖୁଛନ୍, ଇଟା ହଉଛେ ରନ୍ଧାଘର୍ ଏରିଆ, ଆର୍ ଗୁଟେ ଏରିଆ ଅଛେ, ସେଟା ହଉଛେ ଆମର୍ ଷ୍ଟୋର୍ ରୁମ୍। ରନ୍ଧାଘରରେ ଆମର୍ ହେନ୍ତା କିଛି ହେ ନାଇଁ ନା ଏବେକାର୍ ଲାଗି। ଆର୍ ଜାନିଛନ୍, ଆମର୍ କ୍ୱାର୍ଟର ଗୁଟେ ତ ଆପଣମାନେ ଦେଖୁଛନ୍ ଏକା, ଦୁଇଟା କ୍ୱାର୍ଟର ପର୍ଚି ଗୁଟେ ଅଛି। କିଛି ତ ହେନ୍ତା ନୂଆ କିଛି ବନାବାର୍ ନାଇଁ, ଯେନ୍ଟାକି ମୁଇଁ ଦେଖାଲେ ହେଲେ ଭଲ୍ ଲାଗ୍ବା। ତ ବସ୍ ନୁଡ଼ା ଟିକେ ଘସିଦେସି। ଆରୁ ମୁଇଁ ଭାବୁଥିନି କିନି ପୁରା ବାଲ୍ଟିନେ ପାଏନ୍ ଗୁଲିଛେଁ ରେ, ଖୋବ୍ ହେଇଯିବା ବୋଲି ଭାବୁଥିନି, ଲେକିନ୍ ଯେତେବେଲେ ନୁଡ଼ା ଘସିଦେଲାନି କିନି ଜାନି ପାରନି ଯେ ପୁରା ଯେନ୍ ପାଏନ୍ ନାଇଁ କେଁ, ଖର୍ସି ପାଏନ୍ ପୁରା ପିଇତେଲ୍ ଦଉଛେ। ମାନେ ଯେନ୍ ଲୋକକେ ଯଦି ନୁଡ଼ା ଚୁରାକେ ବୁଲାବନି କେଁ, ସେ ନିକେ ଏଖା ପିଇ ଦଉଛେ ପାଏନ୍। ତ ନୂଆ ନୂଆ ଯଦି ନୁଡ଼ା ଘସ୍ବ ବେଲେ କିନି ହେନ୍ତା ହେସି ଥରେ ଦୁଇଥର। ଆର୍ ଇଟା କିନି ଅଷାଢ଼ ମାସ୍ ବୋଲିକରି ହେନ୍ତା ଖୋବ୍ କମ୍ ପାଏନ୍ ପିଉଛେ, ନାଇହେଲେ ଗୁଟେ ବାଲ୍ଟିନ୍ କିନି ଗୁଟେ ଜାଗାତେ ହିଁ ପିଇଦେସି, ଜାନିଛ କିନି, ମାଏଟ୍ ଯେତେବେଲେ ନୂଆ ନୂଆ ଲିପିଥିବ ବେଲେ ବୋଲ। ତ ଇଟା ତ ଅଷାଢ଼ ମାସ୍। Happy birthday, Anshika. ବୁଆ, ତୋତେ ଚେପନା ବି ଦେଇଛନ୍ ତୋତେ ଗିଫ୍ଟ। ଆଗରୁ ଆଗରୁ ହେନ୍ତା ଏ। ଆଜ୍ ଆମର୍ ଅଂଶିକାର ବର୍ଥଡେ ରେ। ଆଜ୍ ଆମର୍ ସୁନ୍ଦରୀ ବାଇଟା ଗୁଟେ ଆସିଥିଲା ପୃଥିବୀକେ ନା ଧନ? ସେଟା ଫେର୍ ପାଏନ୍ ଛିନୁଛେ। ସେ ନୂଆଖାଇ ବେଲେ ଘାଗଲା ଉଠେ କେନ୍ତାଟା ଘିନି ଦେଇଥିଲୁ ଯେ। ସେ ମୁଇଁ ସେ ହଟା କଲାଟା, ବାଛଲାଟା, ହେଟା ପିନ୍ଧି। ହଁ। ଓକେ। କାଲି ସନ୍ଧ୍ୟାରେ ଛଡ଼େଇଥିନି କପଡ଼ା ଲତା, ସେ କପଡ଼ା ଲତାକେ ଆଜ୍ ସକାଲୁ ତ ବାଦଲ କରିଛେ, ପାଏନ୍ ମାରମି, ପାଏନ୍ ମାରମି ବୋଲୁଛେ, ଲେକିନ୍ କେଜାନି ପାଏନ୍ ମାରବା କି ନାଇଁ ଯେ। ତ ମୁଇଁ କାଣା କନି, ପହେଲା ବାକେଟ୍ ସାଙ୍ଗେ ଏଖା ରଖିଦେଇଥିନି ଅଁଖଲେ ଅଁଖଲେ କରି, ତ ସେଟାକେ ମୁଇଁ ସବୁ ପାଏନ୍ ନିଝିରୁ ବୋଲିକରି ଇନ ରଖିଦେମି, ପାଏନ୍ ନିଝିରିବା। ସିଆଡ଼େ ଅଂଶିକା କିନି ପାଏନ୍ ଛିନୁଛେ, ଆରୁ ପାଏନ୍ ଛିନି ସାରଲା ପରେ ସେ ଜଲ୍ଦି ଗାଧମି ବୋଲୁଛେ, ଜଲ୍ଦି ଜଲ୍ଦି ଗାଧମି, ଆଜି ମୋର୍ ବର୍ଥଡେ ଏ ବୋଲୁଛେ। ମୋର୍ ବି ବର୍ଥଡେ ଅଛେ ବୋଲେ ତ 27 ତାରିଖ। Friends, good morning. Show କେଥର ଗୁଡ୍ ମର୍ଣ୍ଣିଂ ଆର୍ କହେମି? ତ ମୁଇଁ ଘରର୍ ନୁଡ଼ା କଟା ଟିକେ ଘସିଲି, ତାପରେ ଗଧା ବୁଡ଼ା କରିଦେଲି। ଆଜି କପଡ଼ା ତ ନାଇଁ ଛଡ଼ା ହେନା, କାଲକେ ଛଡ଼ାମି। ଆଜି ତ କପଡ଼ା ତ ନାଇଁ ଶୁଖବାର୍, ବାଦଲ ଯେନ୍ ମତରେ କହିଛି ଯେ। ତ ମୁଇଁ ଆସିଥିଲି ରୋନିକେ ଭିଡ଼ିଓ ଅପଲୋଡ଼ କରବାର୍ ଲାଗି। ତ ଆଜି ହଉଛି ମୋର୍ ଅଂଶିକାର ବର୍ଥଡେ। ଯେନ୍ମାନେ ବି ବର୍ଥଡେ ୱିଶ୍ କରିଥିଲେ ସମସ୍ତଙ୍କୁ thank you so much. ତ ମୋର୍ ଭିଡ଼ିଓ ତ ଅପଲୋଡ଼ ହେଇଗଲା, ଭିଡ଼ିଓ ବି ପୋଷ୍ଟ ହେଇଗଲା। ମୁଇଁ ଏବେକା ଯିମି ଘରକେ, ଚାହା ଟିକେ ପିଇମି, ଭୋକ୍ ଲାଗଲା ନା ମତେ ଜୋରସେ କରି। ଆଜି ଦିନ କିନି ମୋର୍ ଅଂଶିକା ଜନମ୍ ହେଇଥିଲା କଲକଲେନ୍। ସେ ହେଲା ଦିନୁ କିନି ନା ମୁଇଁ ଠିକ୍ ସେ ଶୁଇ ପାରସି, ନା ଠିକ୍ ସେ ମୁଇଁ ଖାଇ ପାରସି। ସବୁବେଲେ କିନି ମୁଇଁ ଖାଲି କଁ କଁ ରଡୁଥିସି ତାର୍ ପଛେ। ସେ ଯେତେବେଲେ ଦେହ ରହେଲା କିନି, ଆମର୍ ଇଚ୍ଛା ନାଇଁ ଥିଲା ତାହାକେ ଦୁନିଆକେ ଆନବାର୍। ତାର୍ ପରେ ଭାବଲୁ ଆର୍ ଗୁଟେ ହେଇଯାଉ, ଗୁଟେ ଥିଲେ ବି କାଣା। ଆଉ ଫିର୍ ତାପରେ ଆମର୍ ଆୟୁ ମତେ ଗୁଟେ ବୁହେନ୍ ହେଇଯାଉଛେ, ମତେ ବୁହେନ୍ ଗୁଟେ ଦରକାର୍, ମତେ ରାଖୀ ନାଇଁ ବାନ୍ଧବାର୍, ମତେ ଜିନ୍ତା ନାଇଁ ବାନ୍ଧବାର୍। ମୋର୍ ଦିଦି ସବୁ, ମାନେ ନନୀ ସବୁ କରନ୍ କିନି। ଆମର୍ ଦିଦି ଗୁଟେ ମିଠା ଦେସି ନା, ଦୁଇଟା ମିଠା ଦେ ବେଲେ ନି ବଲସି। ତ ଏନ୍ତା ଏନ୍ତା କିନି କହେ ତ ଆମକୁ ବି ଖରାପ୍ ଲାଗେ। ତାର୍ ପରେ ଅଂଶିକା ହେଲା ଆରୁ। ସୋ, ତାରପରେ ସେ ଯେତେବେଲେ ହେଲା ନି କେଁ, ହେଲା ଦିନେ ବି ମୁଇଁ ନି କେଁ, ଖାଏରିଟା ତ କିନି, ପେଟ୍ ଦୁଖୁଥେ ବି, ତାପରେ ଆଲୁ ଭାଜିନି, ବାଇଗନ୍ ଭାଜିନି, ପେଟେ ଭାତ୍ ଖାଇଦେନି ଗରମ ଗରମ, ତାପରେ ହସ୍ପିଟାଲ ଗନି। 3 ବଜେ କି 3:30 ବଜେ ଆମର ଅଂଶିକା ହେଇଥିଲା। ସେନ ତୁମ୍ ପଡ଼ିଥିଲା, ହେଁ, ଘରକେ ଦେଖିକରି, ମାନେ, ଯେତେବେଲେ ଆମେ ଘରକେ ଆନ୍ନୁ, 3 ଦିନ ତକ୍ ହସ୍ପିଟାଲରେ ଥିନୁ, କିଛି ନାଇଁ। ଘରକେ ଆନ୍ଲା ପରେ ଯେନ୍ କାନ୍ଦଲା ନି କେଁ, ତାର୍ ପରେ ସେଟାର୍ କାନ୍ଦବାର୍ ନି କେଁ ଆରମ୍ଭ ହେଲା ଯେ ସେ କାନ୍ଦି ଆଜ୍ ତକ୍ ବି ବନ୍ଦ ନାଇଁ ହେବାର୍ ତାଲେ। ହଁ, ହଁ, ହଁ ଚାଲିଥିସି ତାର୍। କେତେ କଲ୍ କଲେନ୍ ତ ଆପଣମାନେ ତାର୍ କଥାରୁ ହିଁ ଜାନୁଥିବେ ଯେ କେତେ କଲ୍ କଲେନ୍ ଟା। ତ ଆଜ୍ ମୋର୍ ଅଂଶିକାକେ 5 ବରସ୍ କମ୍ପ୍ଲିଟ୍ ହେଇଗଲା। ଦେଖୁ ଦେଖୁ ଆମର୍ ବୟସଟା ଢଲେତେଲ୍ ଯାଉଛେ ଆର୍ ସେମାନେ ଦେଖୁ ଦେଖୁ ବଡ଼୍ ହେତେଲ୍ ଯାଉଛନ୍। କେତେ ଜଲ୍ଦି 10 ବର୍ଷ କମ୍ପ୍ଲିଟ୍ ହେଇଗଲା ମତେ ଇ ଗାଁରେ, କେତେ ଜଲ୍ଦି ଆୟୁ ବଡ଼୍ ହେଇଗଲା, କେତେ ଜଲ୍ଦି ଅଂଶିକା ବି ବଡ଼୍ ହେଇଗଲା। ଦେଖୁ ଦେଖୁ ଫିର୍ ବଡ଼୍ ହେଇକରି ଫିର୍ ଜୁଆନ୍ ହେଇଯିବି, ଫିର୍ ବିହା ବରପନ୍ ଟେନସନ୍ ଢୁକବାନି। ଦେଖୁ ଦେଖୁ ଦିନ୍ ପଲେଇ ଯାଉଛେ, କାଲିର୍ ଜନମ୍ ହେଇଥିଲା ବାଗିର୍ ଲାଗ୍ସି। ଆଜ୍ ଲାଗ୍ସି ଯେ 5 ବର୍ଷ ହେଇଗଲା ନା ରେ ଅଂଶିକାକେ ବାଗିର୍ ଲାଗ୍ସି। ସୋ, ଆଜି ସେଲିବ୍ରେଟ୍ କର୍ମା ସନ୍ଧ୍ୟାରେ, ଯେନ୍ଟାକି ଆପଣମାନଙ୍କୁ ଦେଖବାର୍ ଲାଗି ମିଲବା ତ୍ରିଦେବ ସମ୍ବଲପୁରୀ ଭ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ, ତ ସେ ଚ୍ୟାନେଲ୍କେ ବି ଯାଇକରି କାହେ ଦେଖିବେ। ଆରୁ ଚାଲନ୍ ଫିର୍ ମୁଇଁ ଯାଏସି ଟିକେ ଚାହା ପାନି ଟିକେ ପିଇମି। 9, 9:30 ନାଇଁ ବାଜିଲେ ମତେ କେବେ ଚାହା ଟିକେ ବି ନାଇଁ ମିଲେ, କାରଣ କାମ୍ ସାରଲେ ହିଁ ମତେ ଖାଇବା ପିଇବାକେ ଭଲ୍ ଲାଗ୍ସି କିନି, ହେଥିଲାଗି। ତ thank you so much, ସମସ୍ତେ ବହୁତ ସାରା ଭଲ ପାଇବା ଦେଇଥିଲେ। ଆର୍ ଆଜି କିନି ଫିର୍ ଦୁଇଟା ଛୁଆର ବର୍ଥଡେ ଅଛି। ଦୀପେଶ, ବହୁତ ବହୁତ ସାରା ଭଲ ପାଇବା ଆରୁ ହ୍ୟାପି ବର୍ଥଡେ। ଭଗବାନ ପାଖେ ଏତ୍କି ପ୍ରାର୍ଥନା କରମି, ସବୁବେଲେ ଖୁସ୍ ରହ, ବହୁତ ଭଲସେ ରହ। ଆର୍ ଜଣେ ବି କମେଣ୍ଟ କରିଥିଲେ, ଆରୁ ତାଙ୍କର୍ କିନି ନାଁ ନାଇଁ ଦେଇଥିଲେ, ତ ମୁଇଁ ନାଇଁ ଜାନେ ତାଙ୍କର୍ ନାଁ। ବାକି ଯେନ୍ ମାନଙ୍କର ବି ଆଜି ବର୍ଥଡେ ଅଛି, ସମସ୍ତଙ୍କୁ ବହୁତ ସାରା ଭଲ ପାଇବା। ଆରୁ ଭଗବାନ ପାଖେ ଏତ୍କି ମୁଇଁ ପ୍ରାର୍ଥନା କରମି ଯେ ସେ ସବୁ ଦିନ୍କେ ଖୁସିରେ ରଖିଥଉତ୍, ଭଲରେ ରଖିଥଉତ୍। ଏନ୍ତା ତ ଦୁଃଖ ସୁଖ ଜୀବନରେ ସବକର୍ ଚାଲିଥିସି, ଲେକିନ୍ ଦୁଃଖ ଭିତରେ ବି ଖୁସିଟା ଖୁଜି ପକାବାର କଥା। ତ ଏନ୍ତା ସମସ୍ତେ ବହୁତ ଭଲସେ ରହୁତ୍। ଆରୁ ଗୁଟେ ବି ତାକର୍ ଛୁଆର ନାଁ ନାଇଁ ଦେଇଥିଲେ ଭଲ, ତ ହେଥିର୍ଲାଗି ମୁଇଁ ନାଇଁ ଜାନ୍ଲି। ବସ୍ ଖାଲି ୱିଶ୍ ଟିକେ କରିଦେବ ବୋଲିଥିଲେ। ସୋ, ଆମର୍ ଅଂଶିକା ହେଲା ଦିନେ କିନି ଗୁଟେ ମତେ କେବେ ନାଇଁ ଭୁଲ୍ଲା ବାଗି ଗୁଟେ କାହାଣୀ ହେଇଥିଲା। ଯେତେବେଲକେ କିନି ଆମର୍ ଅଂଶିକା ହେଲା କିନି, ମୋର୍ ସାଇଡ୍ ବେଡ୍ରେ ଆର୍ ଗୁଟେ କିନି ଲେବର୍ ପେନ୍ରେ ଏତେ ବତରେ ଟା ହଉଥିଲେ କିନି, ତ ସେଟା ଦେଖିକରି ମତେ ଏତ୍କି ଡର୍ ଲାଗେ। ଆର ଦିନେ ମାନେ 24 ଘଣ୍ଟା ଦରଦ୍ ହେଲା ପରେ କିନି ଯେତେବେଲେ ସେ ଡେଲିଭରିଟା ହେଲା ସେ ଲେଡ଼ିସ୍ର, ସେ ଲେଡ଼ିସ୍କେ 4 ଘଣ୍ଟା ହୋସ୍ ନାଇଁ ଥିଲା। ମାନେ ଭାବ, ଏତେ କଷ୍ଟ ହେଇକରି ଯେନ୍ ଛୁଆମାନେ ହେସନ୍, ଆରୁ ଗୁଟେ ମା'ର ନାଁ ବି ନାଇଁ ଚଢ଼େ ବାପାର ନାଁ, ସେଟା ବାପାର ଛୁଆ ପରି। ଏତେ କଷ୍ଟ ସେ ଲେଡ଼ିସ୍ଟା ପାଇକରି ସେ ଛୁଆକେ ଜନ୍ମ ଦେଇଥିଲେ। ମୁଇଁ ଆଜ୍ ତକ୍ ପାସରି ନାଇଁ ପାରେ। ବଡ଼ମାର୍ ମୁଇଁ ଯାଇଥିନୁ କିନି, ବଡ଼ମା ଥିଲେ, ତ ବଡ଼ମା ଆଜି ବି କହେସନ୍, ନାଇଁ ଗୋ ଝିଲି ବଲସନ୍। ଆରୁ ସେ ଛାତି ଥରା ଦୃଶ୍ୟ ନାଇଁ କେଁ, ଆଜ୍ ବି ମୁଇଁ ପାସରି ନାଇଁ ପାରବାର୍। ଗୁଟେ ମା କିନି ଯେତେବେଲେ ଗୁଟେ ଛୁଆକେ ଜନ୍ମ ଦେସି କିନି, ସେ ଗୁଟେ ନୂଆ ଜୀବନ ପାଏସି। ଯେନ୍ ମା ହେଇଛେ ସେ ହିଁ ଜାନିପାରବା। ଯେନ୍ ଗୁଟେ ସେକେଣ୍ଡ ଯେନ୍ ନିଶ୍ୱାସ ଟପ୍ କରି ଛିଡ଼ି ଯାଏସି ନାଇଁ କେଁ, ସେଟା ଆର୍ ପାରି ହେଲେ ଇ ପାରି ହେଲେ, ଜାନିଛ? ଗୁଟେ ସେକେଣ୍ଡରେ ମରିଯାଏ। ସେଥିର୍ଲାଗି କହେସନ୍, ଯେତେବେଲେ ଗୁଟେ ଛୁଆ ଜନ୍ମ ହେଲେ କିନି, ମାଟା ଫିର୍ ଗୁଟେ ନୂଆ ଜୀବନ ପାଏସି। ନିଜର୍ ଦେହର ଗୁଟେ ପାର୍ଟ ଥିସି, ସେ ଛୁଆ ପେଟ୍ ଭିତରେ ଯେତେବେଲେ ଥିସି, ସେଟାକେ ଗୁଟେ ପାର୍ଟକେ କାଢ଼ବାଟା ବି କେତେ ମୁସ୍କିଲର କାମ୍। ଆମର୍ ଗୁଟେ ହାତ୍ ଟିକେ ଆମର୍ କଟିଗଲେ ବା କଟିଗଲା, କଟିଗଲା ବୋଲଛୁଁ, ସେଟା ବି ଆମର୍ ଦେହ ଭିତରର୍ ଗୁଟେ ପାର୍ଟ ଥିସି, ଯେନ୍ତା ଆମର୍ କିଡନୀ ଅଛି, ଯେନ୍ତା ଆମର୍ କଲଜା ଅଛି, ହେନ୍ତା ଗୁଟେ ଆମର୍ ଆଁଖ୍ ଅଛି, ଏନ୍ତା ଗୁଟେ ପାର୍ଟ। ଦେହ ଭିତରର୍ ହାର୍ଟ, କିଡନୀ, ଇ ସବୁ ଜିନିଷ୍ ଯେନ୍ତା କାଢ଼ଲେ ଯେନ୍ତା ଦରଦ୍ ହେସି, ସେଟା ବି ଗୁଟେ ଆମର୍ ଲାଇଫ୍ର ଗୁଟେ ପାର୍ଟ ଥିସି ସେ ଛୁଆଟା। ହେନ୍ତା ଗୁଟେ କେସ୍ ହେଇଥିଲା। ଗୁଟେ ମା ବନବାଟା ବି ନାଇଁ କେଁ, ଏତେ ସହଜ୍ ନାଇଁ ସେ। କେତେ ସାରା ଜିନିଷ୍କେ ଛାଡ଼ବାକେ ପଡ଼୍ସି, କେତେ ସାରା ଜିନିଷ୍କେ ସହବାକେ ପଡ଼୍ସି। ଯେନ୍ 4-5 ମାସ୍ ହେଲା ପରେ ନିଜର୍ କେୟାର୍ ଆଗରୁ ସେ ଛୁଆର୍ କେୟାର୍ ଯେନ୍ କରସନ୍, ତାପରେ ଶୁଇଲା ବେଲ୍କେ କି ନି, କେତେବେଲେ ଆମେ ଏବେ ଯେନ୍ତା ନର୍ମାଲି ଶୁଇ ପକଉଛୁଁ, ଯେନ୍ତା ବି ଶୁଇନୁ, କେବେ ଉତାନ ହେଇକରି ଶୁଇନୁ, ଯେନ୍ ଖାପି ହେଇକରି ଶୁଇନୁ, ଯେନ୍ତା ବି ଆମେ ଶୁଇ ପାରନୁ। ଲେକିନ୍ ଗୁଟେ ଛୁଆ ଯେତେବେଲେ ଦେହରେ ଥିସି, କେତେ କେୟାରଫୁଲ୍ ହେଇକରି ଉଠବାକେ ପଡ଼୍ସି, ବସବାକେ ପଡ଼୍ସି, ଶୁଇବାକେ ପଡ଼୍ସି, ସବୁବେଲେ ଚେତିକରି ଶୁଇବାକେ ପଡ଼୍ସି। ଭେଲ୍ କେତେବେଲେ କର୍ ଭେଲ୍ ମାରି ହେଇଯିବା ରେ, କେତେବେଲେ ଛେତ୍କା କରି ଭେଲ୍ ଶୁଇଦେମି ରେ, ଏନ୍ତା ଭାବିକରି ସବୁଦିନ ଚେତବାକେ ପଡ଼୍ସି। ଯେତେବେଲେ ସେ ଛୁଆ ବର୍ଷେ ନାଇଁ ହେବାର୍ ତକ୍ ଟିକେ ଟିକେରେ ଉଠୁଥିବ, ପହେଲା ପହେଲା ତ ଘଣ୍ଟେରେ ଅଧା ଘଣ୍ଟାରେ ଟଣ୍ଟି ଶୁଖିଯିବା ବୋଲି ଉଠବ, ସେଟାକେ ଫିଡ୍ କରାବ। ତ ପୁରା ଚେତିକରି ରହେବ ସେଟା। ଲେକିନ୍ ବାବୁ ଲୋକମାନେ ତାକର୍ ବସ୍ ଅଲଗା ଲାଇଫ୍ରେ ଜିଉଁଥିସନ୍ ରେ ବୁଆ, ସେମାନଙ୍କର ଆର୍ କିଛି ନାଇଁ ନା। ସବୁ ନାଇଁ ଥିବେ ବଲ ତ, କିଛି ଲୋକ୍ ଥିବେ ଯେ ମା ଯେନ୍ତା କେୟାର୍ ନଉଛେ, ବାପା ବି ହେନ୍ତା କେୟାର୍ ନେବାର୍ କଥା ବୋଲି ଭାବୁଥିବେ। ବାକି ମୁଇଁ ଯାହା ଦେଖିଛେଁ ହେଟା କହୁଛେଁ। ଯେନ୍ ବାଏଲ୍ ଝଡ଼୍ସି, ଅଣ୍ଟା ଦରଦ୍ ହେସି, ଇଟା ତ ନେକ୍ସଟ ଲେଭେଲ୍ ଥିସି। ତାର୍ପରେ କିଛିଟା ଖାଇ ନାଇଁ ପାରୁଥିବ, କିଛି ମନ୍ କଲେ ବି ଖାଇ ନାଇଁ ପାରୁଥିବ, ନୁନ୍ ଖାଇ ନାଇଁ ପାରବ, ଖଟା ଖାଇ ନାଇଁ ପାରବ, ମିଠା ଖାଇ ନାଇଁ ପାରବ, ଇତୁନ୍ ନାଇଁ ଖାଇ ପାରବ, ସେତୁନ୍ ନାଇଁ ଖାଇ ପାରବ। ପାଏନ୍ ଟିକେ ବି ଭଲ୍ କରି ଗାଧେଇ ନାଇଁ ପାର, ନିଜକେ ଗରମ୍ ହେଇଛେ ବେଲେ ପାଏନ୍ ଗାଧେଇ ନାଇଁ ପାର, କାରଣ ଛୁଆକେ ଥଣ୍ଡା ହେଇଯିବା, ଏନ୍ତା ଟାଇପ୍ର ଥିସି। ଫିର୍ ବି ବହୁତ ଖୁସ୍ ଲାଗ୍ସି ନେ। ତ ଚାଲନ୍ ଫିର୍ ଯାଏସି ମୁଇଁ ଘର୍, ବହୁତ ଭାଷଣ ଦେଇଦେନି ସାୟଦ୍। ଟିକେ ରିଅଲ୍ କଥା କହେନି ବଲେ ତ ମା ମାନେ ହିଁ ବୁଝିପାରବେ। ପହଲା ତ ଚାହା ଟିକେ ବନାସି, ଗ୍ୟାସ୍କେ ଟିକେ ପୁଛିଦେଲି। ଚାହା ବନାଲା ବେଲକେ କିନି ମୁଇଁ ଗ୍ୟାସ୍କେ, ଚୁଲାକେ, ମାନେ ସେ ଯେନ୍ ତଲର୍ ଯେନ୍ ଇଟା ସବୁକେ ମୁଇଁ ସଫା କରିଦେସି। ଆର୍ ଇନିକେ କିନି ଅଂଶିକାକେ ଦେଖିକରି ମୁଇଁ କାଣା କର୍ସି, "तुमने मेरी ज़िंदगी खराब की है" ବୋଲିଥିନି। ସେ ନଦୀ ନଦୀ ହେଟା ଆସ୍ଲା, ତାହାକେ ଟିକେ ପାଇ କରିକିରି ଗେଲ ଟିକେ କରିଦେନି। ସେ ଟିକେ ମୋର୍ ବାଗିଟା ଏ, ଜାନିଛ କିନି, ଯେନ୍ ଭଲ୍ ପଉ ନାଇଁ ପଉ କିନି, ସେ ଜବରଦସ୍ତି ସେ ନିକେ ଯାଇକରି ଭଲ୍ ପାଇବାର ଜୁରି ପକାବା, ସେ ପ୍ରକାର ମଣିଷଟିଏ ସେ। କାହାକେ ମାଙ୍ଗେ ନାଇଁ ମତେ ଭଲ୍ ପାଇବାର୍ ଦିଅ ବୋଲି, ସେ ଜୁରି ପକାବା, କାରଣ ଏଥି ମୋର୍ ଅଧିକାର ଅଛେ ବୋଲିକରି, ହେନ୍ତା ବଦମାସଟା ଏ। ତ ଏଇନ ତାର୍ ପରେ ମୁଇଁ କାଣା କାଣା କଥା ହଉଥିଲି ମୁଇଁ ବି ନାଇଁ ଜାନେ। ତ ଚାହା ହେଇଗଲା ରେଡି, ଚାହା ଟିକେ ପିଇ ପକାଲୁଁ। ତାପରେ ଇନ କିନି ମୁଇଁ କାଲି ଆନିଥିନି କରମଙ୍ଗା, ଯେନ୍ଟା କି ଖରାପ୍ ହେଇଯାଉଥିଲା ନା ବଲ ତ, ହେଥିର୍ ଲାଗି କିନି ମୁଇଁ ଭାବଲି ଚାଲ ଆଜ୍ କାଟି କରି ଖାଇଦେମା ବୋଲିକରି। ତ ମୁଇଁ ହେଦିନ କିନି ଗୁଟେ ଭିଡିଓ ଦେଖିଥିନି ବଲ ତ, ଏନ୍ତା ସର୍ଚ୍ଚ କରି କରି ଦେଖିଥିନି ଯେ ୟୁରିକ୍ ଏସିଡ୍ ହେଲେ କାଣା ଖାଇବାର୍ କଥା, କାଣା ନାଇଁ ଖାଇବାର୍ କଥା। ତ ଇନ ମୋର୍ ସାଙ୍ଗ ଗୁଟେ ସାଙ୍ଗେ କଥା ହଉଥିନି ଯେ ବ୍ୟାଙ୍କକେ ଗଲେ କାଣା କାଣା କାମ୍ କରବାର୍ ପଡୁଛେ, ଆରୁ DBT ଲାଗି, ତାପରେ ଆଧାର୍ ଲିଙ୍କ୍ ଲାଗି କାଣା କରବାର୍ ପଡୁଛେ, କେନ୍ କେନ୍ ଜାଗାକେ ଯିବାର୍ ପଡୁଛେ, ଇ ସବୁ କଥା ଏନ୍ତା ହଉଥିଲି ବଲ ତ। ସ୍ଲୋଲି ସ୍ଲୋଲି କଥା ହଉଥିନି, ବାକି କେତେ ସ୍ପିଡ୍ ହେଇଯାଇଛେ ମୋର୍ ଟୁଣ୍ ଯେନ୍ ବତରେ ଚାଲୁଛେ, କଥା ବି କିଛି ବୁଝି ନାଇଁ ପାର, ଜାନିଛ। ତାପରେ ଇନ ସବୁ ଷ୍ଟାର୍ ଫ୍ରୁଟ୍କେ କାଟି ଦେଇଥିନି, ଆର୍ ବହୁତ ଟେଷ୍ଟି ଲାଗ୍ସି ନା ଖାଇବାର୍ ତି ଇଟା, ମତେ ବହୁତ ଟେଷ୍ଟି ଲାଗ୍ସି ଜାନିଛ। ଆର୍ ଆମର୍ ନନୀ କିନି ଛୋଟ୍ ଥିଲା ବେଲେ ଯେତେବେଲେ ME school ଥି ପଢୁଥିଲେ କିନି ସବୁଦିନ ଆନିଦେବେ। ମୁଇଁ 2 ଟଙ୍କା 5 ଟଙ୍କା ଦେମି ଯେ ନନୀ ଇଟା ଆନିଦେବ ବେଲେ ହଁ କରବେ ଆର୍ ଆନିଦେବେ ଜାନିଛ। ସ୍କୁଲ୍ ଗଲା ବାଟେ ଆନିଦେବେ ଆର୍ ଆସ୍ବେ, ଲେକିନ୍ ଏବେ ତ ସେ ସବୁ ହେ ନାଇଁ ନା। ତାପରେ ଇନ କିନି ମୁଇଁ ମିର୍ଚା ପାଉଡର୍, ଚାଟ୍ ମସଲା, କଲା ନୁନ୍ ଟିକେ ଦେଇଦେମି। କେତେ ଟେଷ୍ଟି ଲାଗ୍ସି ଖାଲି। ମୋର୍ ଆୟୁ କିନି ଏନିକେ ଠିଆ ହେଇଛେ ନା, କେତେବେଲେ ହେଲେ ଖାଇମି ବୋଲିକରି ଜାନିଛ, ପୁରା ଟେଷ୍ଟି ଟେଷ୍ଟି। ତାପରେ ମିର୍ଚା ଟିକେ ଦେଇଥିନି, କଞ୍ଚା ମିର୍ଚା ବଲ ତ ଟିକେ ଭଲ୍ ବାସ୍ନା ଦେସି କିନି ହେଥିର୍ ଲାଗି। ହଁ, ଖାଇବାର୍ ପିଇବାରେ କିନି ମୁଇଁ କମି ନାଇଁ କରେ ଜାନିଛ। କାଣା ଅଛି ଲାଇଫ୍ରେ କହ? ଖାଅ ପିଅ, ଖୁସ୍ ରହ, ଲାଇଫ୍ଟା ଏନ୍ଜୟ କର। ଆଏଜ୍ ଅଛ କାଲ୍କେ ନାଇଁ, କେନ୍ ଦେଖିଛେ କାଲ୍କେ ସକାଲ୍ ପାଇଲେ କେନ୍ କେତେବେଲେ ସେ ପାରି, କେନ୍ କେତେବେଲେ ଇ ପାରି ଯେ ଶୁଛୁଁ ହସି ଖେଲି କରି, କାଲ୍କେ ସକାଲେ ଭେଲ୍ ନାଇଁ ଉଠୁଛୁଁ ନା, ହେ କିନି? ତ ଆପଣମାନେ ବି ଖାଇବେ ବେଲେ ଆସନ୍, ଆମେ ତ ଖଉଛୁଁ। ତାପରେ ଖାଇ ସାରଲା ପରେ ଇଟା ଆର୍ ଗୁଟେ କ୍ୱାର୍ଟର ଆମର୍, ଯେନ୍ଟା କି ଆପଣମାନେ ଦେଖୁଛନ୍, ବାଟ୍ ଦୁଆର୍ ନିକେ ଠିଆ ହେଲେ କିନି ଏତ୍କି ଏରିଆ ଏଖା ଦିଶସି, ଯେନ୍ଟା କି ଆପଣମାନଙ୍କୁ ଦେଖଉଛେଁ ମୁଇଁ। ତ ମୁଇଁ ଭାବୁଛେଁ ଏଥର ଫିର୍ ଗୁଟେ ନୂଆ ଫୋନ୍ଟେ ଚେଞ୍ଜ କରମି ବୋଲିକରି, ଲେକିନ୍ ଦେଖୁଁ, ପଇସା ଟିକେ ଆସୁ ତାହେଲେ। ମୋର୍ ଦୁଇଟା ଚ୍ୟାନେଲ୍ରେ ପଇସା ଆସିଲେ ତ ଖାଲି ବସ୍ पैसा ही पैसा, पैसा ही पैसा होएगा रे बुआ। ତ ହେତେବେଲେ ଘିନ୍ମି। ଆରୁ ମଜାକ୍ କରୁଛେଁ ବୋଲ ତ, ପଇସା କାଣା, ମୋର୍ ତ ପଢ଼ାରେ ଏବେକା ସରବା ଆର୍ ମୁଇଁ କେନ ଆର୍ ମୋବାଇଲ୍ ଘିନ୍ମି। ତାପରେ ଇନ ଇଟା ସବୁ ଉଛେଇ ଦେଲି, ବିଛେଇ ଦେଲି, ତାର୍ପରେ କିନି ସବୁ ସାରିଦେନି। ମୋର୍ କ୍ୱାର୍ଟରର ଇଟା ମୋର୍ କାମ୍ ଥିଲା। ଆମେ ଚାହା ଚୁହି ତ ପିଇ ସାରନୁ ନା, ଏବେକା ରନ୍ଧା ବଢ଼ା କର୍ମି। ଆର୍ ରନ୍ଧା ବଢ଼ାରେ କାଣା କର୍ମି ଯେ ମୁଇଁ ବି ନି ଜାନେ। ଦେବ୍ ଆସ୍ଲା ପରେ ଜଙ୍ଗଲ୍ ଯାଇଛନ୍, ପଚରାମି କାଣା ରାନ୍ଧ୍ମି ବୋଲିକରି। ଇଟା ଗୁଟେ ଟେନସନ୍ ସେମନ୍କେ ଦେସି ଯେ କାଣା ରାନ୍ଧ୍ମି ବୋଲିକରି। ତାପରେ ଆସ୍ଲେ, ଆସ୍ଲା ପରେ କିନି ପଚରାନି ଯେ ଜନି ରାନ୍ଧ ଆରୁ କର୍ଲା ଭାଜ ବୋଲିକରି। ତାପରେ କର୍ଲାକେ ଟିକେ ମୁଇଁ ଏନ୍ତା ସେ ଯେନ୍ ଇଟା ନାଇଁ ଥିସି, ଟିକେ ଚଞ୍ଚରେ ଦେନି ବଲ ତ, ଆରୁ ଜନିକେ ବି ଇଟା ତିନ୍ଟା ଜନି ଆନିଛନ୍ ଆମର୍ ଖେତ୍ରଟା। ତ କେବେ ଗୁଟେ କିନି ଖେତ୍କେ ଯିମା ଆରୁ ଆପଣମାନଙ୍କୁ ଦେଖାମି ମୁଇଁ। ମାନେ ଧାନ୍ ତ ନାଇଁ କରବାର୍ ଆମେ, ଆମର୍ ବଡ଼୍ ଘରେ କମଉଛନ୍, ଆମର୍ ଡୁଲିକେ ଆମେ ଦେଇଦିଛୁଁ ବଲ ତ ବନ୍ଧା। ତାପରେ ସେ ଯେନ୍ କପା ନେଇକେଁ, ହେ କପା ଇଥର ଘରେ ଅଛନ୍ ବେଲ୍କେ ଫିର୍ ବଜାର୍ ବି ଭଲ୍ କରି ନାଇଁ ଯିବାର୍, ତ ବାପା କହେଲେ ଏଟା କପା ଆମର୍ଟା ହେଲେ କରି କୁରା ଦେ, ତୋର୍ ମା'ର୍ ତ ହାତ୍ ଭାଙ୍ଗିଛେ ବୋଲିକରି। ତ ହଁ, ଜଣେ କିନି କହୁଥିଲେ ମତେ ଯେ ତମର୍ ଶାଶୁ ମା'ର ହାତ୍ ଭାଙ୍ଗିଛେ ଆରୁ ତମେ ତାଙ୍କର୍ କାମ୍ ଟିକେ ନାଇଁ କରି ଦଉଛ କେଁ ବୋଲିକରି। ତ ଦେଖ, ସେମାନକେ କିନି ଘରେ ବସିଥ ବେଲେ ତ ସେମାନକେ ଭଲ୍ ନାଇଁ ଲାଗ୍ବାର୍, ସେମାନେ ଯଉଛନ୍ ଫେର୍ ଖେତ୍କେ କବାର୍ କରି। ତ ଖେତର୍ କବାର୍ କରି ପାରୁଛନ୍, ତ ଘରର୍ କବାର୍ ନାଇଁ କରିପାରନ୍ କେ? ଖେତ୍କେ ଯଉଛନ୍, ଫେର୍ ଲୁଟା ଘିଚ୍ବେ, ଫେର୍ କପା ହୁଡ଼ା ଟେକ୍ବେ, ଇ କବାର୍ ସେମାନେ କରିପାରୁଛନ୍, ଘରର୍ କବାର୍ ନାଇଁ କରିପାରନ୍ କେ? ତ ହେଥିର୍ ଲାଗି ରାଗ୍ ଲାଗ୍ସି ମତେ, ଜାନିଛ। ଫେର୍ ଇଟା କହୁଛେ ବୋଲିକରି ନାଇଁ କହେବେ, ଜାନିଛ କିନି। ଘରେ ବସିଥିଲେ, ଗୁଟେ ଲୋକର୍ ହାତ୍ ଭାଙ୍ଗିଛେ, ଘରେ ବସିଥିଲେ କେଁ ଅସୁବିଧା ହେତା କହନୁ? ଲେକିନ୍ ନାଇଁ। ତ ହେନ୍ତା, ଆର୍ ତାପରେ ଜନିକେ ମୁଇଁ ଚାଛଲି, ଇଟା ତିନ୍ଟା ଜନି ଆନିଥିଲେ, ଆରୁ କର୍ଲା ଚାର୍ ପାଞ୍ଚଟା ଆନିଥିଲେ ବୋଲ ତ, ଦୁଇଟା ଭାଜ୍ମି। ହେନ କିନି ହେଦିନ ମୁଇଁ ଦେଖିନି ୟୁଟ୍ୟୁବ୍ରେ ସର୍ଚ୍ଚ କରି କରି ଯେ କର୍ଲା ଖାଇବାର୍ କଥା, ୟୁରିକ୍ ଏସିଡ୍ ହେଲା ଲୋକ୍ ଲେମ୍ବୁ ଜୁସ୍ ପିଇବାର୍ କଥା, ତାପରେ ସେ ଖଟା ଯେନ୍ କମ୍ଲା ନାଇଁ କେଁ, ହେଇଟା ଖାଇବାର୍ କଥା ବୋଲିକରି। ତାର୍ପରେ ଦେଖିକରି ହି ଖଟା ଖଟା ଜିନିଷ୍ ଖାଇବାର୍ କଥା ଆକ୍ଚୁଆଲି, ଆର୍ ପିତା ପିତା ଜିନିଷ୍ ଖାଇବାର୍ କଥା, ଏ ବାଗିର୍ ଲାଗ୍ଲା ମତେ। ତ ଇନ ସବୁ ଜନିକେ ଆଏଜକା ଚାଁଛି ଦେସି ଆରୁ ସବୁକେ ରାନ୍ଧିଦେମି ଏକା ସାଙ୍ଗେ ବଲ ତ, ଖାଲି ଦେବ୍ ଗୁଟେ ଲୋକ ଲାଗି। ତ ମୁଇଁ କହେଲି ଗୁଟେ ରାନ୍ଧ୍ମି କେଁ ବେନି, ତ ସେ କହେଲେ ନାଇଁ, ତିନ୍ଟା ଯାକ ରାନ୍ଧିଦିଅ, ଆର୍ ଛନ୍କେ ବି ଟିକେ ଖାଇଦେମି। ତ ମୁଇଁ ଭାବ୍ଲି ହଁ, ଠିକ୍ କଥା, ହେ ବଡ଼୍ ଜନି ତ ଜୁରି ବି ଯାଇଥିବା ନା, ତ କାଟି ଦେଖ୍ସି, ଯଦି ଜୁରିଥିବା ତ ଠିକ୍ ଆଏ, ନାଇଁ ଜୁରିଥିବା ବେଲେ ଠିକ୍ ଆଏ ବେନି। ଆର୍ ଦୁଇଟା ବାକି କଇଁସି ଥିଲା ବଲ ତ, ତ ବସ୍ ଏନ୍ତା ଥିଲା। ଆରୁ କାଣା ଗୁଟେ କହେମି ବୋଲିଥିନି, ହଁ, କାଣା ଗୁଟେ କହେମି ବୋଲିଥିନି, ମୁଇଁ କାଣା କାଣା କହେମି ବୋଲିଥିସି, ମୁଇଁ ନିଜେ ହିଁ ପାସରି ଯାଏସି, ଜାନିଛ। ଦୁଆରର୍ ଲାଗି ଚୁନ୍ ଟିକେ ବି ଆନବାର୍ ପଡ଼ବା, ଦୁଆରର୍ କାଥି ଧୋବ୍ କରବାର୍ ଅଛି ମତେ। ଧୋବ୍ କଲେ ତ ବ୍ୟାକଗ୍ରାଉଣ୍ଡ ଭଲ୍ ଦିସ୍ବାନି ମୋବାଇଲ୍ ଥି, ନାଇଁ ହେଲେ ଭଲ୍ ନାଇଁ ଦିସେ। ଏକ୍ଚୁଆଲି କିନି ମୋବାଇଲ୍ ଗୁଟେ ବାଛବାର୍ ବି ଆଏଜ୍ କାଲ୍ ଏତେ ବଡ଼ ଝଞ୍ଝଟ୍ ରେ ବୁଆ ନାଇଁ କହନା। କ୍ୟାମେରା କ୍ୱାଲିଟି ଭଲ୍ ନାଇଁ ଆସ୍ବାର୍। ମୁଇଁ ତ 2 ଦିନ୍ 3 ଦିନ୍ ହେଲା ବସ୍ ଖାଲି ମୋବାଇଲ୍ ଦେଖୁଛେଁ ଯେ କେନ୍ତା ମୋବାଇଲ୍ଟେ ଘିନ୍ମି ବଏଲେ ମୋର୍ କ୍ୟାମେରା ଭଲ୍ ଆସ୍ବା ବୋଲିକରି। ମତେ ତ ପଚରାସନ୍, "ଦିଦି, ତମେ କେନ୍ ଫୋନ୍ ଧରସ?" ମୋର୍ ଫୋନ୍ ମତେ ହିଁ ଭଲ୍ ନାଇଁ ଲାଗେ, ମୁଇଁ କାଏଁ ଯେ କାଏଁଟାକେ କହେମି? ଆର୍ ମତେ କିନି ଜଣେ ପଚରୁଥିଲେ, "ତମର୍ କେତେ କେଜି ୱେଟ୍ ଅଛି, କେତେ କେଜି ଓଜନ୍ ଅଛ?" ମତେ କାଏଁ କହେବ ବୋଲି। ତ ମାର୍ବଲ ପଥରକେ କାଲି ଖୁଜି ଖୁଜି କିନି ମୁଇଁ ପୁରା ପାଗଲ୍ ହେଇଯାଇଥିନି। ଆଏଜ୍ ସେଟା ମିଲିଛେ, ଜାନିଛ, ଅଂଶିକା ରଖିଦେଇଥିଲା କେନି କେଜି। ତାପରେ ଏତେ ସାରା ଭୁଜା ଆନିକରି ମୋର୍ ତୁଣେ ପୁରେଇ ଦେଲେ, ମୋର୍ ତୁଣ୍ ଦୁଇ ଆଡ଼ୁ ପୁରା ପିଚକି ଯାଉଥିଲା। ତାପରେ କରଲାକେ କାଟ୍ନି। ମୋର୍ କିନି ଓଜନ୍ଟା କିନି ଆଘ ଥିଲା 72, ମାନେ 72 କେଜି ଥିଲା। ଆରୁ ଏବେ ଘଟି ଘଟି କରିକିନି 60, 61, 62 ଏନ୍ତା ଅଛି। ମୁଇଁ ବି ଠିକ୍ କରି ନାଇଁ କହିପାରେ, ଲେକିନ୍ ଏନ୍ତା ଅଛି। ତ ମତେ ଆର୍ ଟିକେ କମ୍ କରବାର୍ ଅଛି ବୋଲେ ତ, ସେତେବେଲେ ଆର୍ ଟିକେ ମୁଟି ଥିଲି। ଏବେ ମୁଇଁ ଢିଲା ଢିଲା ଡ୍ରେସ୍ ପିନ୍ଧୁଛେଁ ବୋଲିକରି ହେନ୍ତା ମୁଟି ମୁଟି ଲାଗୁଥିମି କି ଶାଢ଼ୀ ପିନ୍ଧିଲେ ଜାନି ହେତା ବୋଲେ ତ। ବାକି ମତେ ଫିଲ୍ ହେସି ଯେ ମୁଇଁ ଟିକେ ପାତଲା ହେଇଛେଁ। ବାକି ଯେନ୍ ଡ୍ରେସ୍ ମାନେ ମତେ ପୁରା ଟାଇଟ୍ ହଉଥିଲା କିନି, ସେ ଡ୍ରେସ୍ ମାନେ ମତେ ଟିକେ ଟିକେ ଢିଲା ଢିଲା ଟାଇପ୍ର ହଉଛେ। ତ ଇନ ତାପରେ ପିଆଜ୍ ଇ କରିଥିନି, ଟମାଟର୍ ଇ କରମି, ଆର୍ ପିଆଜ୍, ଟମାଟର୍, କଞ୍ଚା ମିର୍ଚା ଦେଇକରି ଜନିକେ ରାନ୍ଧମି, ଆର୍ କରଲାକେ ବସ୍ ନର୍ମାଲ୍ ନୁନ୍ ମସଲା ଟିକେ ଦେଇକରି ଭାଜ୍ମି ବୋଲ ତ। ତ କରଲାକେ ତ ସିଆଡ଼େ ବସେଇ ଦେଇଛେଁ, ସିଝୁଛେ ମନ୍କେ ମନ୍ ତେଲ୍ ଟିକେ ଦେଇକରି। ଆର୍ କରଲା କିନି ବହୁତ୍ ଟିକେ ତେଲ୍ ପିଇସି ଜାନିଛ। ଆର୍ ମୁଇଁ ଚକି ଚକି କରି ଏଖା କାଟି ଦେଇଛେଁ। ଆର୍ ଆଜିର ଯେନ୍ କରଲା ଥିଲା ନିକେ ବିଲକୁଲ୍ ପିତା ନାଇଁ ଲାଗୁଥାଇ। ତ ଇନ କିନି ମୁଇଁ ପହେଲା ବଟା ମସଲା ଟିକେ ବାଗି ଦେଇଥିଲି, ଆରୁ ବଟା ମସଲାରେ ଭାଜିଲେ ମତେ ଭଲ୍ ଲାଗ୍ସି। ଆଘ ଭଲ୍ ନାଇଁ ଲାଗୁଥିବା, ଏବେ ଭଲ୍ ଲାଗ୍ସି। ତାପରେ ଇନ କିନି ହଲ୍ଦି ପାଉଡର୍ ଟିକେ, ନୁନ୍ ଟିକେ ଦେମି, ନୁନ୍ ବି ନାଇଁ ଦେବାର୍ ତାଲି। ଆର୍ ଇଟାକେ ଆଲୁ ଯେନ୍ତା ନାଇକେ ଉଲ୍ଟି ଉଲ୍ଟି ଭାଜସନ୍ ହେନ୍ତା ଭାଜ୍ମି। ତ ଅଂଶିକା କହୁଥିଲା ଯେ କିନି ଆଲୁ ନେ ଭାଜି ଦଉଛୁ ବୋଲିକରି, ତ ମୁଇଁ କହେଲି ଆଲୁ ନେ ଲଗା ହେଇନା ଧନ, ଆର୍ ଥର ଲଗାମା ବୋଲିକରି। ତାପରେ ଆୟୁ ଆସ୍ଲା, ଆୟୁ କହେଲା ଯେ ହଁ, ଆଲୁ ନେ ଭାଜ୍ଲୁ, ଖାଲି କରଲା ଭାଜିଛୁ, ଆମେ ନାଇଁ ଖାଉଁ। ତ ମୁଇଁ କହେଲି, ଯା ହେନ୍ତା ସ୍କୁଲରେ ଖାଇ ପକାବୁ ବୋଲିକରି। ଏତ୍କି କଲ୍ କଲ୍ ପିଲା ଛୁଆର୍ ନାଇଁ କେଁ, ମୋର୍ ମା କେନ୍ତା କରି ଆମ୍କେ ସକଲି ପକଉଥିଲା ଯେ ମୁଇଁ ହେଟା ଖାଲି ଭାବସିଁ। ଆମେ କେତେ ଚାର୍ ଭାଇ ବହିନୀକେ କେନ୍ତା କରି ନାଇଁ ଠେସୁଥିଲା ସକାଲ୍ ବେଲେ ଚାର୍ ଚାର୍ ବିଧା ଆର୍ ପାଞ୍ଚ ପାଞ୍ଚ ଲାତ୍, ମୁଇଁ ହେଟା ଭାବସିଁ, ଜାନିଛ। ତ ବସ୍ ଇନ ମୋର୍ ମିର୍ଚା ପିଆଜ୍ ଟିକେ ଭାଜିଦେଲି। ଇଟା ଜହ୍ନି ରାନ୍ଧମି ବୋଲେ ତ ହେଟା କରଲା ଭଜା ହେଲା କି କାଢ଼ିଦେଲି। ତାପରେ ବଟା ମସଲା ଦେଇକରି କିନି, ହଲ୍ଦି ପାଉଡର୍ ଦେଇକରି ଇଟାକେ କଷିଦେମି ମସଲାକେ। ମୁଇଁ ଯେନ୍ତା ରାନ୍ଧସି ହେନ୍ତା ହିଁ ଦେଖଉଛେଁ ଆପଣମାନଙ୍କୁ। ଆର୍ ଆମେ କେବେ ବି ଫୁଟନା ନାଇଁ ଦଉଁ ଶାଗ୍ରେ। ମତେ ଖାସ୍ କରି ଭଲ୍ ନାଇଁ ଲାଗେ, ଫୁଟନା ଦେଲେ ମତେ ଭଲ୍ ନାଇଁ ଲାଗେ, ହେଥିର୍ଲାଗି ମୁଇଁ ନାଇଁ ଦିଏଁ। ତାପରେ ଟମାଟୋ ଆର୍ ଦେବ୍ର କଥା ତ ମୁଇଁ ନାଇଁ ଜାନେ, କେବେ ବି ଆମେ ଫୁଟନା ଦେଇକରି ରାନ୍ଧବାର୍ ନାଇଁ, ତ ମୁଇଁ ନାଇଁ ଜାନେ ସେମନକେ ଭଲ୍ ଲାଗ୍ସି କି ନାଇଁ ଲାଗେ ଯେ। ତାରପରେ ପାଏନ୍ ଟିକେ ଦେଇଦେନି, ଯେହେତୁ ମସଲା ପୁଡ଼ି ଯାଉଥିଲା ନା, ଆର୍ ଇଟା ସିଝବାର୍ ଲାଗି ଛାଡ଼ିଦେଲି। ଯେତେବେଲେ ସିଝଲା କିନି ଜହ୍ନିକେ ଦେଇଦେନି, କେତେ ସାରା ଜହ୍ନି, ଇଟା ଟିକେ ଜୁରି ଯାଇଥିଲା ନା, ସେ ବଡ଼୍ ଜହ୍ନି ଫାଲେ ବୋଲ ତ। ଆରୁ ଇଟା ତାପରେ ମୁଇଁ ବଡ଼୍ ବଡ଼୍ କରି ଏଖା କାଟି ଦେଇଛେଁ, ବାକି ପାତଲା ପାତଲା କରି କାଟିଛେଁ। ଏଟାକେ ସିଝବାର୍ ଲାଗି ଛାଡ଼ିଦେମି, ଆରୁ ନୁନ୍ ମସଲା ସବୁ ଲାଗିଥିଲେ କିନି ଇଟା ପାଏନ୍ ପଝରି ଯାଏସି। ତାପରେ ଇଟା ଫେର୍ ଟିକେ ପଲେ ଉଲଟ୍ ପୁଲଟ୍ କରିଦେନି ବୋଲ ତ, ଆର୍ ଉଲଟ୍ ପୁଲଟ୍ କଲା ପରେ କିନି ଇଟାକେ ଟିକେ ଛେଞ୍ଚି ଦେମି ମୁଇଁ। ଛେଞ୍ଚି ଦେଲା ପରେ କିନି ଇଟା କିଛି ଇ ପ୍ରକାର ଦିଶୁଛେ। ତ ପାଏନ୍ ଟିକେ ଥିବା କି ନାଇଁ ଥାଏ ବୋଲିକରି ପଚରାନି, ତ ଟିକେ ହଁ ଛୁପ୍ ଛୁପ୍ ଥାଉ ଏନ୍ତା ବେଲେ ତ ମସଲା ଟିକେ ଦେଇକରି ତାରପରେ ଇଟାକେ ମୁଇଁ ବନ୍ଦ କରିଦେନି। ତ ଆମର୍ ରନ୍ଧାବଢ଼ା ତ ସରିଗଲା, ଆପଣମାନଙ୍କର ରନ୍ଧାବଢ଼ା ସାରଲେ ନା କି ନାଇଁ ସାରବାର୍ ମୋର୍ ଭିଡ଼ିଓ ଦେଖି ଦେଖି? ତାପରେ ଗ୍ୟାସ୍ ଥଣ୍ଡା ହେଲା ପରେ କିନି ମୁଇଁ ଚୁହ୍ଲାକେ ସଜାବାର୍ ଲାଗି ବାହାରିଛେଁ। ମୁଇଁ ଇ ସବୁ କାମ୍ ଛୋଟ୍ ମୋଟ୍ କାମ୍ କରି ପକାସି ବଲ ତ, ହେନ୍ତା ନାଇଁ ସେ। ବହୁତ ବଡ଼୍ ବଡ଼୍ ଇଞ୍ଜିନିୟରିଂ କାମ୍ ମନ୍ ତ ନାଇଁ କରେଁ, ବାକି ଛୋଟ୍ ମୋଟ୍ କାମ୍ ନାଇଁ କେଁ ମୁଇଁ କରି ହିଁ ପକାସି। ଆରୁ ଗ୍ୟାସ୍ ଆମର୍ ଗୁଟେ ଚୁହ୍ଲା ନାଇଁ ଜଲୁଛେ, ପୁରା ଜାମ୍ ହେଇଯାଇଛେ। ତ ଯଦି ଜାମ୍ ହେଇଥିବା ବେଲେ କିନି ମୁଇଁ ହେଟା ଖୁଲି କରି ଲଗେଇ ପାରସି, ତ ହେଟା ବହୁତ ରକେଟ୍ ସାଇନ୍ସ ନାଇଁ ସେ ବଲ ତ। କେତେ ଆର୍ ମନ୍ ଧରବ କାହାକେ ଗୁଟେ ଟିକେ କରିଦିଅ, ଟିକେ କରିଦିଅ ବୋଲିକରି, ତ ହେନ୍ତା କାମ୍ ମାନେ ମୁଇଁ ଛୋଟ୍ ମୋଟ୍ ତାମାନେ କରି ପକାସି। ଆପଣମାନେ ତ ଦେଖୁଛନ୍ ମୁଇଁ କାଣା କାଣା ଜାନସି ଯେ। ତାପରେ କିନି ଇଟା ଗ୍ୟାସ୍କେ ଖୁଲଲି, ତାପରେ ଦେଖଲି ଯେ କିନି ନଟ୍କେ ଖୁଲଲି, ଆରୁ ପାନା ପେଚକସ୍ ସବୁ ଯୁଗାଡ଼ ପତର୍ କରିକିନା କେନ୍ଟା କାଣା ହେବା, ଖୁଲି ହେବା ନାଇଁ ହେବା, ସବୁକେ ଦେଖୁଥିଲି ମୁଇଁ। ଆରୁ ଯଦି ଖୁଲି ଯଦି ନାଇଁ ହେବା ବେଲେ ବି ଫିର୍ କେନ୍ତା କରମି, ତ ଏନ୍ତା ଟାଇପ୍ର ଥିସି। ତାପରେ ଫାଇନାଲି ଖୁଲି ହେଲା, ସ୍ପ୍ରିଙ୍ଗ ଖୁଲି ହେଲା। ତାପରେ ଇଟା ଯେନେ ସେ ଅନ୍ ଅଫ୍ କରସନ୍ ଯେ ହେ ସୁଇଚ୍ ଇଟା ଖୁଲଲି। ତାପରେ ସେନ ଦେଖିନି ଯେ ପୁରା ଏତେ ମଇଲା ଜମା ହେଇଥିଲା, ହେଥିର୍ଲାଗି ଏଖାନ୍ ନାଇଁ ହଉଛେ ବେନି। ତାପରେ ବାଡ଼ୁନ୍ ଡାଙ୍ଗରେ ହିଟାନି, ପେଚକସ୍ରେ ହିଟାନି, ସବୁ ମଇଲାକେ ହିଟାନି, ବ୍ରସ୍ରେ ରେତଲି, ସଫା କଲି। ଆରୁ ତେଲ୍ରେ ସଫା ନାଇଁ କରି ବୋଲ ତ ବାକି କିରୋସିନି ଦେଇକରି ଟିକେ ଏନ୍ତା ସଫା କରିଥିନି, ଯେହେତୁ ମଇଲା ଜମା ହେଇଯାଇଛେ ତ ସେଥିର୍ ଲାଗି। ତାପରେ କିନି ମୁଇଁ not କଷିଥିଲି। Not କଷଲା ପରେ ତ ଜାନି ହେବା ଅନ୍ ଅଫ୍ ହଉଛି କି ନାଇଁ ହଉଛି ଯେ, କହ କିନି। ତ ମୋର୍ ହାତ୍ କେନ୍ତା ହେଇଯାଇଛେ ଇଟା ଦେଖ ବୋଲଛେ, ମାନେ ଏନ୍ତା ଚେକେ କରି not କଷବାର୍ ପଡ଼୍ସି କିନି ଭିତର୍ ଆଡ଼ୁ, ଯେନ୍ ପାଇପ୍ରେ ଗ୍ୟାସ୍ ଯାଏସି କିନି, ସେ not ହେଟା ମୁଇଁ କଷୁଥିଲି। ତାପରେ କିନି ଦେଖିନି ଯେ କିନି ନାଇଁ ହେଲା, ତ କୁଟି ଦେତିରେ ଧରି କରି ବୋଲିତିନି। ଏଟା ନାଇଁ ହେଲା, ଅନ୍ ଅଫ୍ ନାଇଁ ହେଲା। ଏତ୍କି ପରିଶ୍ରମ କଲା ପରେ ବି ନାଇଁ କିନ୍ଦ୍ରିବାର୍ ରେ ବୁଆ। ହେଲା। ପ୍ଲାଷ୍ଟିକ୍ ହେ କିନ୍ଦ୍ରେ ଦେଖ। ହେଟା କିନ୍ଦ୍ରିଲେ ଯାଇକରି ହେବା, ନାଇଁ ହେଲେ ନାଇଁ ହୁଏ। ପୁରା ୟୁଜ୍ ନାଇଁ କରବାର୍ ଯୋଗୁ କିନି ପୁରା ଜାମ୍ ହେଇଯାଇଛେ, ହେଥିର୍ ଲାଗି କିନି ନାଇଁ ହେବାର୍ ନା। ମୁଇଁ ତ ତେଲ୍ ଦେଇକରି ଧୁଇ ରେତି କରି ସଫା କରି କରି ଦେଖିଲି, ନାଇଁ ହେଲା ନା ଆରୁ। ତ ଦେଖୁଛେଁ, ଫେର୍ କାମ୍ ସାରସି।